ଜୁହାର, ଜୟ ମା ଘଣ୍ଟାଶୁନି। ଆଜି ଆମେ ମଣ୍ଟୁ ଆର୍ ମୁଇଁ ବାହାରିଲୁ ମାର୍ଲାଆଡ଼ ବ୍ରିଜ୍ ଆଡ଼େ ଟିକେ ବୁଲି। ଆମେ ବାହାରିଲୁ ଇଟା ମାର୍ଲାଆଡ଼ ବ୍ରିଜ୍। ମଣ୍ଟୁ ଆଜି ଇଟା ଫାର୍ଷ୍ଟ ଟାଇମ୍ ଗାଡ଼ି ଚଲାବାଟା ଶିଖୁଛେ। ଆଜି ମଣ୍ଟୁ ଆର୍ ମୁଇଁ ମାର୍ଲାଆଡ଼ ବ୍ରିଜ୍ ଆଡ଼େ ଯିମୁ ବୋଲି ତ ଭାବି ନାଇଁ ଥେଇ। ହେଲେ କାଁ କରବ, ଟିକେ କାମ୍ ପଡ଼ିଗଲା ମାର୍ଲାଆଡ଼ରେ ଯେ ଆଜି ଆସବାର୍ ପଡ଼ିଛେ ଇଆଡ଼େ। ଏବେ ଆମେ ବର୍ତ୍ତମାନ ମାର୍ଲାଆଡ଼ ବ୍ରିଜ୍ ପାଖକେ ପହଞ୍ଚି ଯିମୁ। ବ୍ରିଜ୍‌ର ନଜାରା କେନ୍ତା ଅଛେ, ଆପଣମାନକେ ସବକେ ଦେଖାମୁ। ଇଆଡ଼େ ଆମେ ଫାଇନାଲି ବ୍ରିଜ୍ ପାଖକେ ପହଞ୍ଚି ଗଲୁ ନା। ବ୍ରିଜ୍‌ରୁ ତଲର୍ ଭ୍ୟୁ ଦେଖି ପାରବ କେନ୍ତା ଅଛେ ଯେ, ମସ୍ତ ନଜାରା, ପୁରା ନେଚୁରାଲ୍ ଭ୍ୟୁ ଏ। ଇଆଡ଼େ ଆମେ ସିଧା ଯାଉଛୁ ମାର୍ଲା ଆଡ଼କେ। ମଣ୍ଟୁ ଫାର୍ଷ୍ଟ ଟାଇମ୍ ଗାଡ଼ି ଚଲଉଛେ ତ ଆଜି ମକେ ଡର ଡର ଲାଗୁଛେ ବୋଲି କହୁଛେ। ଆମେ ବ୍ରିଜ୍‌କେ ପହଞ୍ଚି ଗଲୁ ନା, ଆର୍ ବ୍ରିଜ୍ ପାଖକେ ଆସଲାକେ ବହୁତ ଭଲ୍ ଲାଗୁଛେ ଆମକେ। ଏନ୍ତା ଫିଲିଙ୍ଗସ୍ ଲାଗୁଛେ ତ ଆମେ ଭାବି ନାଇଁ ଥିର୍ କି ବ୍ରିଜ୍‌କେ ଆସଲେ ଏନ୍ତା ଲାଗ୍ବା ବୋଲି। ଇଆଡ଼େ ଯେନ୍ତା ସିନ୍ ମାନେ ଅଛେ ଯେ ଦେଖିକରି ତ ଆମର୍ ଦିଲ୍ ଗାର୍ଡେନ୍ ଗାର୍ଡେନ୍ ହେଇଗଲା। ତିଖାଲି ଡ୍ୟାମ୍‌ରୁ ପାଏନ୍ ନାଇଁ ଛାଡ଼ବାର୍ ବଏଲେ ନଦୀରେ ଟିକେ ପାଏନ୍‌ଟା କମି ଯାଇଛେ। ପାଏନ୍‌ଟା କମି ଯାଇଛେ ଆଉ ଫିର୍ ବି ନଦୀ କେନ୍ତା ମସ୍ତ ଦିଶଛେ ଦେଖିପାରବ।